ଯୁଧିଷ୍ଠିର କହୁଛତ, ନାରଦ, ତୁଇ ଯାହାକେ ଖୋଜୁଛୁ, ସେମାନେ ଆର୍ ନାଇଁ ନା। ବିଦୁର, ଧୃତରାଷ୍ଟ୍ର ଆର୍ ଗାନ୍ଧାରୀ, ଇ ତିନ୍ ଲୋକ୍ ଘର ଛାଡ଼ିକରି ପଲେଇ ଗଲେ। ତୁଇ କହୁଛୁ, ସେମାନେ କେନ୍ତା କରି ବଞ୍ଚବେ? ସେମାନକେ ମୁଇଁ ପୁଷମି ବୋଲିକରି ଯେନ୍ କହୁଛୁ ଯେ, କିଏ କାହାକେ ପୁଷିଛେ? କିଏ କାହାକେ ରକ୍ଷା ବି ତ କରି ନାଇଁ ପାରେ ନା। ସଂସାର ନେ ସବକେ ବିଷ୍ଣୁଙ୍କର ମାୟା ଲାଗିଛେ, ମାନେ କାଲ ସର୍ପ ସବକେ ଗିଲିଛେ। ଯେ ସାପ ଗିଲିଛେ ଲୋକକେ, ସେ ଲୋକ କାହାକେ ରକ୍ଷା କରି ପାରବା? ନାଇଁ ହୋ, ସବକେ ପରେ ସାପ ଗିଲିଛେ। ନାରଦ କହୁଛନ୍ ଯେ ସମସ୍ତକେ ସାପ ଗିଲିଛେ। ଯେତେ ଲୋକ ସଂସାର ନେ ଅଛନ୍, ସବକେ ସାପ ଗିଲିଛେ, ଗିଲିଛେ କେଁ? ନାଇଁ? କାଲ ସର୍ପ ଗିଲିଛେ, ନାଇଁ? ମାନେ ସମୟ ସରି ସରି ଯାଉଛେ। ବେଙ୍ଗକେ ଯଦି ସାପ ଧରଲା, ଗୋଡ଼କେ ଧରବା ନାଇଁ? ଗୋଡ଼ ନୁ ଗିଲି ଗିଲି ଆସଲା ବେଲକେ ତାର ବେକ୍ ତକ୍ କେ ଆଇଲା ବେଲକେ ବି ବେଙ୍ଗ ମୁଇଁ ନାଇଁ ମରେ ବୋଲୁଥିବା, ଛଟପଟେ ହଉଥିବା ନାଇଁ? ଇଟା ଥରେ କାଣା ହେଇଥିଲା, ଆମର ରାମାୟଣ ନେ ଅଛେ, ଯେତେବେଲେ ରାମ ଆର୍ ଲକ୍ଷ୍ମଣ ଚତୁର୍ମାସ୍ୟା କାଟୁଥିଲେ, ମାନେ ସୀତାକେ ରାବଣ ଚୁରେଇ ନେଇଛେ, ଏଟା ସୁଗ୍ରୀବ ସାଙ୍ଗେ ମାର୍ସାତ ବସଲେ, ଆର୍ ସୁଗ୍ରୀବ କହେଲା ଯେ ଚତୁର୍ମାସ୍ୟାଟା ସରିଯାଉ। ଚତୁର୍ମାସ୍ୟା ବେଲେ ଆଷାଢ଼, ଶ୍ରାବଣ, ଭାଦ, ଦଶହରା, ମାନେ ବର୍ଷା ମାସଟା, ଏଟାକେ ଚତୁର୍ମାସ୍ୟା କହେସନ୍। ଇ ମାସଟା ସରିଗଲେ ଆମେ ସୀତା ଖୋଜବାର ବ୍ୟବସ୍ଥା କର୍ମା। ସେଥିର୍ ଲାଗି ଇ ଦୁଇ ଲୋକ ଗଲେ ଆର୍ ପ୍ରସ୍ରବଣ ବୋଲି ଗୋଟେ ପର୍ବତ ଥିଲା, ସେ ପର୍ବତ ନେ ବିଶ୍ରାମ କରିଛନ୍, କୁରିଆ ଗୋଟେ ବନେଇକରି ରାମ ଆରୁ ଲକ୍ଷ୍ମଣ କରି। ଇ ସମୟକେ ଗୋଟେ ଦିନ ଘୋର ବର୍ଷା ହେଲା, ଚାରିଆଡ଼େ ପାନି ହେଇଗଲା, ପୁରା ବଢ଼ି ଯେନ୍ତା ହେସି, ହେନ୍ତା ହେଇଗଲା। ହେଇଗଲାକେ ଇମାନେ ସେ ପାନି ମନକେ ବୁଲି ବୁଲି ଦେଖୁଛ। ଇ ସମୟକେ ଗୋଟେ ସାପ ଗିଲିଛେ ବେଙ୍ଗକେ, ବେଙ୍ଗକେ ଗିଲିଛେ। ଯେ ସେ ବେଙ୍ଗ ତାର ଆଗ ଗୋଡ଼ ଦୁଇଟା ଦିଶୁଛେ, ଛଟପଟ ଛଟପଟ ହଉଛେ ବେକ୍ ତକ୍, ଆର୍ କାନ୍ଦୁଛେ କେଁ କେଁ କରି କରି। ଇ ସମୟକେ ରାମ ଲକ୍ଷ୍ମଣକେ କହୁଛନ୍, ଦେଖ ରେ ବାବୁ, ସାପଟେ ଗିଲି ଦିଛେ ବେଙ୍ଗକେ। ଇ ସମୟକେ କିରା ଗୁଟେ ଉଡ଼ିଗଲା ସେ ପାଖେ ଦି, ସେ ପାଖେ। ଗୋଟେ ଇଆଡ଼େ ତ ଧରିଛେ, ବେଙ୍ଗ ତ ଛଟପଟ ଛଟପଟ ହଉଛେ, କିରା ଗୁଟେ ଉଡ଼ିଗଲା, ଉଡ଼ିଗଲାକେ ବେଙ୍ଗ ଗିଲି ଦେଲା। ଦେଖ, ସେଟାକେ ତ ଗିଲିଛେ ସାପ, ସେ ଗିଲି ଦେଲା ଆର୍ ଗୁଟେ ଜୀବନ। ରାମ ବୋଇଲେ, ଦେଖିଲୁ ଲକ୍ଷ୍ମଣ ବୋଇଲେ। ହଁ ଭାଇ, ଦେଖିଲି ବୋଇଲେ। କେନ୍ତା କାଣା ବୁଝଲୁ? ମାନେ ସେଟାକେ ତ ସାପ ଗିଲଲା ନା, ସେ ମରବା କି ନାଇଁ? ଗିଲଲା ମାନେ ମରବା। ସେ ଆର୍ ଗୁଟେକେ ଗିଲୁଛେ। ଆଶା। ମାନେ ମଣିଷଟା, ଇଟା କଲି ଯୁଗର ପ୍ରାଣୀ ମାନେ ଏନ୍ତା ହେବେ ବୋଲିକି ରାମ ସେତେବେଲେ କହିଥିଲେ। କଲି ଯୁଗର ଲୋକମାନେ ନିଜର ମୃତ୍ୟୁକେ ନାଇଁ ଦେଖିକରି ଅନ୍ୟକେ ମାରୁଥିବେ। ଆମେ ସମସ୍ତେ ମରମା ଏକା, ନିଶ୍ଚିତ ଭାବେ ମରମା। କେନ୍ ବଞ୍ଚମା ଏକା, କିନ୍ତୁ ନାଇଁ ବଞ୍ଚୁ ନା। କେହି ରହି ନାହିଁ, ରହିବେ ନାହିଁଟି ଭବରଙ୍ଗ ଭୂମି ତଲେ। ସର୍ବେ ନିଜ ନିଜ ଅଭିନୟ ସାରି ବାହୁଡ଼ିବେ କାଲ ବଲେ। କାଲ ମାନେ ସମୟ ହେଲେ ସମସ୍ତେ ଯିମା। ଇନେ ଅଭିନୟ କରୁଛେ ମାନେ ନାଟ ନେ ଯେନ୍ ବାହାରିବାଟା ଆକ୍ସନକେ ଅଭିନୟ କହେସନ୍। କେନ୍ ରଜା ବାହାରିଛେ, କେନ୍ ମନ୍ତ୍ରୀ ବାହାରିଛେ, କେନ୍ ପିଅନ ବାହାରିଛେ, ଏନ୍ତା ନାଇଁ ବାହାରିଛେ। ଆମେ ବି ହେନ୍ତା ଇନେ ବାହାରିଛାଁ ଇଟା। ଆମରଟା ସରଲେ ଚାଲମା। ଧନ୍ୟ ଆମର ଇନେ ବିରାଟ ଯେନ୍ ବାହାରିବା, ପେଣ୍ଟିଂ ସାଲକେ ଗଲା ଆର୍ ବିରାଟ କେ ନାଇଁ ନା। ଇନେ ଥିଲା ତକ୍କେ ବିରାଟ, ମାନେ ଇ ପେଣ୍ଡାଲ ନେ ଥିଲା ତକ୍କେ ବିରାଟ। ଆମେ ଇଟା ପୃଥିବୀ ରଙ୍ଗମଞ୍ଚକେ ଆଇଛାଁ, ପୃଥିବୀ ପେଣ୍ଡାଲକେ ଆଇଛାଁ, ନାଟ ବାହାରି ଆଇଛାଁ, ଯାର ଯେନ୍ତା ଅଭିନୟ କରୁଛାଁ, ଇନୁ ଗଲେ ସାଧା ନାଇଁ, ଖାଲି ଆତ୍ମାଟା ରହେବା। ଇନେ ଖାଲି ଆମର ଶରୀରକେ ଲୋକ ଚିହ୍ନୁଛନ୍, ଶରୀରକେ ଚିହ୍ନୁଛନ୍ ତ। ଇ ଶରୀରଟା ହଉଛେ ମାୟାର ଶରୀର, ମାୟାର ଶରୀର ନାଇଁ, ଆକ୍ସନ କରି ଆସିଛେ ନା, ବିରାଟ ବାହାରିଛେ ଯେଟା ତାର ଶରୀରକେ। ମେଛା ନାଇଁ ଥିଲେ ବି ଏଡ଼େ ଏଡ଼େ ମେଛା ଲଗାବା, ରାଜମୁକୁଟ ପିନ୍ଧବା ନାଇଁ? ହେନ୍ତା ଆମେ କି ଆସିଛାଁ ମାୟାର ଶରୀର ଧାରଣ କରି। ଇ ଶରୀରଟା ହଉଛେ ମାୟାର ଶରୀର। ଇ ଶରୀରଟା ଇନେ ଏକା ରହେବା, ଇନେ ଏକା ମାନବେ ଇ ଶରୀରକେ। ଇ ଶରୀର ତ ସେନକେ ନାଇଁ ଯାଏ, ଯିବା କେଁ? ଇନେ ଏକା ରହିଯିବା। ତଥାପି ସେ ଶରୀରର ଲାଗି ଆମେ କେଡ଼େ ଯତ୍ନ କରୁଛାଁ। ଏଟା ନାରଦ କହୁଛନ୍ ଯୁଧିଷ୍ଠିରକେ। ସେମାନେ ଏଛେନ୍ ଗଲେ ନା, ଖାଇବା ପିଇବାଟା ଛାଡ଼ିଦେଲେ ନା, କେବଲ ପାଏନ୍ ପିଇକରି ରହିଛନ୍। ତାଙ୍କର ଶରୀରର ସବୁ ମନ, ବୁଦ୍ଧି, ଚେତନାକେ ବନ୍ଦ କରିଦେଲେ ନା। କୌଣସି ଲୋଭ ମୋହ ନାଇଁ ନା, ଭୋକ ଶୋଷ ବି ସେମାନକେ ନାଇଁ ପାରେ ନା। ସବୁକେ ନିବାରଣ କରିଦିଛ। ତିନି ଗୁଣର ବାହାରନିଆ ହେଇଗଲେ ନା, ସତ୍ତ୍ୱ, ରଜ, ତମ ଗୁଣ, ତିନି ଗୁଣରୁ ବାହାରନିଆ ସେମାନେ ହେଇଗଲେ। ତାଙ୍କର ମନଟା, ପ୍ରାଣଟା ଯାଇକରି ଭଗବାନଙ୍କର ପାଦେ ଅର୍ପଣ କଲେ ନା। କାଏଁଥିର୍ ଲାଗିନୁ? ଇ ସଂସାର ନେ ସମସ୍ତକେ ଅଜଗର ଗିଲିଛେ, ମାନେ ସାପ ଗିଲିଛେ, ତତେ ବି ଗିଲିଛେ ବୋଲିଛେ ଯୁଧିଷ୍ଠିର। ନାରଦ କହୁଛେ, ତତେ ବି ଗିଲିଛେ। ତୁଇ ଯେନ୍ ସେମାନକେ ପୁଷମି ବୋଲଛୁ, ତୁଇ ପୁଷବୁ କେଁ? ତୋକେ ବି ତ ସାପ ଗିଲିଛେ ନା। ସଂସାରର ମାୟା ଯାକେ ଲାଗିଛେ, ସାପ ଗିଲିଛେ। ହେମାନେ ସାପ ନୁ ବହରେ ହେବାର ଲାଗି ଯାଇଛନ୍। ନାଇଁ, ସାପ ନୁ ବହରେ ହେଇଗଲା। ଯେ ଯଦି ଅନ୍ୟକେ ନାଇଁ ମାରେ, ଅନ୍ୟର ଅନିଷ୍ଟ ନାଇଁ କରେ, ହେ ବିଚରା ସାପ ତ ଗିଲିଛେ ମତେ, କାଏଁ ଆର୍ ଗୁଟେକେ ଗିଲିମି ବୋଲଥିବା। ନାଇଁ, ଏନ୍ତି କେତେ ଲୋକ ଅଛେ, ଆମେ ତ ଗିଲିଛୁ, ଆମେ ତ ମରମୁ, ଆର୍ ବି କେତେ ଲୋକକେ ମାରମୁ। ମରୁଛନ୍ କି ନାଇଁ? ଆମକେ ତ କାଲ ଗିଲିଛେ, ଆମେ ଆର୍ ଅନ୍ୟକେ ଗିଲୁଛାଁ କି ନାଇଁ? ବୋଲେ ଅନ୍ୟର ଅନିଷ୍ଟ କର୍ମା ମାନେ ଅନ୍ୟକେ ଗିଲିଛେ। ଆମେ ଜୀବକେ ମାରୁଛୁଁ, ଜୀବକେ ଖଉଛୁଁ, ଆମକେ ଖାଇବାର ଲାଗି ବି ଗୁଟେ ଲୋକ ଅଛେ, ଅଛେ କି ନାଇଁ? ହେଲେ କାଏଁଥିର୍ ଲାଗି ଆମେ ଖଉଛୁଁ? ଦେହର୍ ଲାଗି। ଦେହର୍ ଲାଗି ନାଇଁ ଖଉଛୁଁ, ଦେହର୍ ଲାଗି ଖଉଛୁଁ। ଆମର୍ ଦେହର୍ ଲାଗି ଆର୍ ଗୁଟେ ଦେହକେ ଖଉଛୁଁ। ଆମର୍ ଦେହକେ କାହାକେ ଦେମା? ନେଇ ତ ଦିହେ ନା। ଆମର୍ ଦେହକେ ନେଇ ଦଉଁ ତ ଅନ୍ୟ ଲୋକର୍ ଦେହକେ କାଏଁଯେ ଖାଏମା? ବୁଝିପାରୁଛ କେଁ? ଆମର୍ ଦେହକେ ଯଦି ଅନ୍ୟ ଲୋକକେ ଦେଇ ନାଇଁ ପାରୁଁ, ହେଲେ ଅନ୍ୟ ଲୋକର ଦେହକେ ଆମେ କାଏଁ ଗିଲୁଛୁଁ? ଗିଲୁଛୁଁ କି ନାଇଁ? କେନ୍ତା ଆମର୍ ଦେହକେ ହେଲେ ଦେଇଦେଲେ କାହାକେ ନାଇଁ ହେତା? ନାଇଁ। ଲୋଭ ଅଛେ, ଲୋଭ, ଆମର୍ ଦେହର ଲୋଭ ମୋହନେ ଆମେ ପଡ଼ିକରି ବିଭିନ୍ନ କୁକର୍ମ କରୁଛୁଁ, ଖରାପ କର୍ମ କରୁଛୁଁ, ଖାଇକରି ଦେହକେ ମୋଟା କରୁଛୁଁ, ନାଇଁ? ହେଲେ ହେ ଦେହ କିଛି କାମ ନାଇଁ ଲାଗେ। ପୁଡ଼େଇ ଦେଲେ ଖାର୍ ହେବା, ଯଦି ଫିକି ଦେଲେ ହୁଣାର ଖାଇବା, ଗୁଁ ହେବା, ନାଇଲେ କିରା ହେବା, ନାଇଁ? ବିଷ୍ଟା, କୃମି ଆର୍ ଭସ୍ମ, ତିନଟା ଏକା ହେବା ଆମର୍ ଦେହ। ହୁଣାର ଖାଇଲେ ଗୁଁ ହେବା, ହୁଣାର କୁକୁର କୁଲିଆ ଯଦି ଖାଇବେ ଭାଇ। ହେ ରଙ୍ଗେ ତୁପି ଦେଲେ କିରା ମାନେ ଖାଇବେ ମାଟି ଭିତରେ, କିରା ଏକା ହେବା ଏ ଦେହ। ଆର୍ ଯଦି ପୁଡ଼େଇ ଦେଲେ ଖାର୍ ମୁଠେ ହେବା। ସେ ଦେହକେ ଆମେ କେତେ ସଜବାଜ କରୁଛୁଁ, ନାଇଁ? ସେ ଦେହର ମାୟା ମୋହନେ ନାଇଁ ପଡ଼। ଆମେ ଯାହା କରୁଛୁଁ, ଦେହର ମାୟା ମୋହନେ ପଡ଼ୁଛୁଁ। ଏଛେନ୍ ଧନ୍ୟ କେନେକେ ଭାଗବତ ଶୁନି ଯିବାର ଦେଲେ କାଣା ଚାଲିଯିବ ହେତେ ଦୂରକେ? ହାତ ଗୋଡ଼ ଦୁଖବା। କାଏଁଥି ଲାଗି ନାଇଁ ଗଲା? ହାତ ଗୋଡ଼ ଦୁଖବାର ଲାଗି, ଦେହର ଲାଗି। ଯଦି ବସି ବସି ଦେହ ମୁଡ଼ ଦୁଖଲା, ନାଇଁ ଯାଉଁ, ପଲଉଁ ନା। କାଏଁ କେନ୍ ଦୁଖଲା? ଦେହ ମୁଡ଼ ଦୁଖଲା। ଦୁଖଲା କି ନାଇଁ? ସବୁ ଦେହର କାଜି, ଦେହକେ ଆରାମ କରୁଛୁଁ। ବଏଲେ ସେ ଆମର ଦେହ ଭିତରେ ଯେନ୍ ମନଟା ଅଛେ, ସେ ଆମକେ ବତଉଛେ, ଚାଲ ଯିମା, ଚାଲ ଯିମା, ଏନ୍ତା ବୁଝୁଛୁ। ଦେହକେ ଆମେ ଦେଖୁଛୁଁ, ଆତ୍ମାକେ ନାଇଁ ଦେଖବାର୍। ଆତ୍ମାକେ ଦେଖ, ଦେହକେ ନାଇଁ ଦେଖ ବୋଲିକରି ନାରଦ ଇଟା କହୁଛେ। ସେମାନେ ଗଲେ ନା, ଏଛେନକା ଆମର ଯେନ୍ ଇଟା ହିମାଲୟ ପର୍ବତ ଅଛେ, ତାର ଦକ୍ଷିଣ ପାର୍ଶ୍ୱନେ ସେମାନେ ଗୁଟେ ନଦୀ ନେ ଗାଧଲେ ଆର୍ ବସିକରି ସବୁନେ ତପସ୍ୟା କରୁଛନ୍। ସକାଲୁ ଗାଧୁଛ, ଖାଲି ପାଏନ୍ ଏକା ପିଉଛ, ଆର୍ ବସିକରି ଭଗବାନ ପାଦନେ ମନକେ ଅର୍ପଣ କରି ସାରଲେ ନା ବୋଲିକରି ଇଟା ଯୁଧିଷ୍ଠିରକେ ମାନେ ଆତ୍ମଜ୍ଞାନ ଯୋଗ, ତାର ଶରୀର ଭିତରେ ଭଗବାନକେ ଦର୍ଶନ କରୁଛ। ଶରୀର ନେ ଭଗବାନଙ୍କର ରୂପ ହୃଦୟରେ ବିରାଜମାନ କଲେ ନା ଭଗବାନ, ସେ ରୂପକେ ଧ୍ୟାନ ସବୁବେଲେ କରୁଛ, ତାଙ୍କର ମନ ପ୍ରାଣକେ ସେ ପାଦେ ଥୁଇଦେଲେ ନା, ଆଜନୁ 5 ଦିନ ଦିନେ ସେମାନେ ମରିଯିବେ। ନାଇଁ? ନିଜର ପ୍ରାଣକେ ପରବେଶ କରୁଛ। ପ୍ରାଣ, ଜୀବ ଆତ୍ମାକେ ପରମାତ୍ମା ସାଙ୍ଗେ ଯୋଗ କରବାଟାକେ। ଜୀବ ଆତ୍ମାରୁ ପରମାତ୍ମା ତାଙ୍କର ଯୋଗ ହେଇ ଆସଲା ନା। 5 ଦିନ ପରେ ସେମାନେ ମରିଯିବେ। ମରିଯିବେ ହେଲେ କାଣା, ଯୋଗ ନେ ବସିଥିବେ, ସେ ସମୟାକେ ମାନେ ଜଙ୍ଗଲ ପୁଡ଼ି ଆସବା। ଚାରିଆଡୁ ଜଙ୍ଗଲ ପୁଡ଼ି ଆସବା। ଇ ବିଚରା ଅନ୍ଧ ଲୋକ ଧୃତରାଷ୍ଟ୍ର ତ ପଲେଇ ନାଇଁ ପାରେ ନା, ସେ ପୁଡ଼ି କରି ମରିଯିବା। ତାରପରେ ଗାନ୍ଧାରୀଟା ବଞ୍ଚିଥିବା, ତାର ସ୍ୱାମୀ ଯେତେବେଲେ ମରିଯିବା, ତାର ସ୍ୱାମୀକେ କାଠ ନେ ପୁଡ଼େଇ କରି ସେ ନିଜେ ଧରି କରି ପଶି କରି ସେ ବି ଭସ୍ମ ହେଇଯିବା। ଏନ୍ତା ବୋଲି ଇଟା ନାରଦ କହୁଛନ୍। ଆଉ ମହାଭାରତ ଅନୁସାରେ କୁନ୍ତୀ ବି ଯାଏ ସାଙ୍ଗେ, କୁନ୍ତୀ, ଗାନ୍ଧାରୀ, ଧୃତରାଷ୍ଟ୍ର ସେ ଜଙ୍ଗଲ ଯେ ପୁଡ଼ବା ଠାନେ ଏକା ପୁଡ଼ି କରି ମରି ଯାଏସନ୍। ସେତେବେଲେ ବିଦୁର ଛାଡ଼ି କରି ଇମାନକେ ପଲେଇ ପାରସନ୍। ଇମାନେ ବେଶୀ ଦୁର୍ବଳ ହେଇଯାଇଥିସନ୍, ମାନେ ଚାଲି ନାଇଁ ପାର, ଚାରିଆଡୁ ଯେ ଲାଗି ଆସବା, ବିଦୁର ପଲେଇ ଯାଇ ପାରସନ୍। ଏ ନାରଦ କହୁଛନ୍ ଯେ ଇ ଅନୁସାରେ, ଆମର ଭାଗବତ ଅନୁସାରେ କୁନ୍ତୀଟା ସାଙ୍ଗେ ନାଇଁ ଯିବା। ଇମାନେ ଦୁଇ ଜଣ ଯାଇଛନ୍, ତାର ବିଦୁର ଯାଇଛନ୍, ତିନି ଜଣ ଯାଇଛନ୍। ହେଲେ ଇ ଦୁଇ ଲୋକଟା ମରିଗଲେ ବିଦୁରଟା ଚାଲିଗଲେ। ବିଦୁରଟା ଦେହ ନାଇଁ ତ୍ୟାଗ କରତ ବୋଲିକରି ତେ ଶାସ୍ତ୍ର କହେସି। କାଏଁଥିନେ ସେ ହଉଛେ ଧର୍ମରାଜ୍ୟ, ସେ ଅଭିଶାପ ପାଇକରି ମର୍ତ୍ତ୍ୟନେ ଜନ୍ମ ହେଇଛନ୍। ସେମାନକେ ଋଷି ଅଭିଶାପ ହେଲା। ଋଷି ଅଭିଶାପ ହେଲାକେ ସେ ଦାସୀ ପୁତ୍ର ହେଇକରି ଜନ୍ମ ହେଲେ। ତାଙ୍କର ସେ କଷ୍ଟଟା ଭୋଗ କରବାର୍ ଲାଗି ତାଙ୍କର ଯମ ବିଚାର ନେ ଟିକେ ବିନିୟମ କରିଦେଲାକେ ତାଙ୍କର ଅଭିଶାପ ଦେଲେ। ମର୍ତ୍ତ୍ୟନେ ଆସିଲେ ଯେତେ ନୀତି ନିୟମ କହିଲେ ବି ତାଙ୍କର କଥା କେ ନାଇଁ ଶୁଣ। ନହେଲେ ନୀତିବାଣୀ, ନୀତିଜ୍ଞ ବିଦୁର, ସଂସାରରେ ଯେତେ ନୀତି ବିଦୁର ଜାଣିଥିଲେ। ହେଲେ ଦୁର୍ଯ୍ୟୋଧନ ନେ କିଛି କାମ ନାଇଁ ଦିଏ, ଯାହା କହିଲେ ବି କେନ୍ ନାଇଁ ଶୁଣ। ଏନ୍ତା ବୋଲି ଋଷି ଅଭିଶାପ ଦେଇଥିଲେ, ତୋର କଥା କେନ୍ ନାଇଁ ଶୁଣ। ଇଟା ଥରେ ଗୁଟେ ଦେଶ ନେ ଚୋର ମାନେ ପଶିଗଲେ ଗୁଟେ ରଜା ଘରକେ। ସେ ରଜା ଘରନୁ ଟଙ୍କା ସୁନା ଧରିକରି ଚୋର ମାନେ ପଲାଲେ। ପଲାଲାକେ ଜଙ୍ଗଲ ଦେଇକରି ଯାଉଥିଲେ। ତେ ରଜା ଘର ସୈନ୍ୟ ମାନେ ସେମାନଙ୍କର ପଛେ ପଛେ ଦୌଡ଼ାଲେ। ପଛେ ପଛେ ଦୌଡ଼ାଲାକେ ଇମାନେ ଯାଇକରି ଗୁଟେ ଆଶ୍ରମ ନେ ପହଞ୍ଚି ଗଲେ। ସେ ଋଷିର ନାଁ ଶରଭଙ୍ଗ। ଆଶ୍ରମକେ ମାନେ ପହଞ୍ଚି ଗଲେ ଚୋର ମାନେ। ପଛଆଡ଼େ ସୈନ୍ୟ ମାନେ ଦୌଡ଼ଉଛନ୍। ଦୌଡ଼ାଲାକେ ଇ ଲୋକ୍ ଧଁସ ହେଇକରି ନଡ଼ ଦଉଛନ୍, ପଲାବାର ଲୋକ୍ ଆରୁ। ଏ ଋଷି ବୋଇଲେ, କାଏଁ ଦୌଡ଼ୁଛ ବୋଇଲା, ସେ ଚୋର ମାନେ କାଁ ବୋଇଲେ, ହେ ମୁନି, ଆମକେ ରକ୍ଷା କର, ଆମର ଧନ ସମ୍ପତ୍ତି ଧରିକରି ଆମେ ଯଉଥିନୁ, ଏ ଡକେତ ମାନେ ଆମକେ ମାରବାର ଲାଗି ଦୌଡ଼ଉଛନ୍। ହଏ, ସେମାନେ ଚୋରି କରି ପଲଉଛନ୍। ଋଷିକେ ମିଛ କଥା କହିଲେ। ଋଷି ବୋଇଲେ, ହେନ୍ତା ହେଲେ ଦେଖମା, ମୋର୍ ଇନେ ରହ, କେନ୍ତା କରି ସେ ଗୁଣ୍ଡା ମାନେ ତମକେ ମାରବେ, ମୁଇଁ ଅଛେଁ ସେଥିର୍ ଲାଗି। ଦପଡ଼ାମି ସେ ଲୋକକେ ବୋଇଲା, ମୋର୍ ଘରକେ ଯ, ସମ ଥ, କେନ୍ତା କରି ମାରବେ ଯେ ଦେଖମା ବୋଇଲେ। ଋଷିର ଆଶ୍ରମକେ ସମଲେ ସେ ଲୋକ୍। ସମଲେ ସିନା, ସେନେ ଜିନିଷ ପତର ଥୁଇ ଦେଲେ, ଆର୍ ସିଆଡ଼େ ବାଟ ଧରଲେ ଆର୍ ଜଙ୍ଗଲକେ ଉଡ଼ି ଦେଲେ। ଇଆଡ଼େ ରଜାର ସୈନ୍ୟ ମାନେ ଆସୁଛନ୍, ଆସଲା ବେଲକେ ଦୂର ଅନୁମାନ ପାଇଛନ୍ ସମ୍ବାଦଟା। ହଏ, ଇଆଡ଼େ ଋଷି ସାଙ୍ଗେ ବି କଥାବାର୍ତ୍ତା ହେଲେ। ଇଲେ ବୋଇଲେ, ମୁନି, ଆର୍ ସେ ଚୋର ମାନେ ଇଆଡ଼େ କେନ୍ ଆଡ଼େ ଗଲେ ବୋଇଲେ। ଇଲେ ବୋଇଲେ, କିଏ ଚୋର? ତମେ ଚୋର କି ହେ ଲୋକ୍ ଚୋର? ତମେ କାଏଁ ଯେ ବିନା କାରଣ ହେ ଲୋକକେ ମାରିକେ ତାଙ୍କର ଧନ ସମ୍ପତ୍ତି ନେବାର ଲାଗି ସେମାନକେ ତମେ ଦୌଡ଼ଉଛ? ବୋଇଲେ, ଅଭିଶାପ ଦେଇଦେମି ବୋଇଲେ। କେଇ ଲୋକ୍ ବୋଇଲେ, ଦେଖ, ହେଟା ଚୋର ମାନେ ରଜା ଘରକେ ସମି କରି ଟଙ୍କା ସୁନା ଧରିକରି ପଲଉଛନ୍, ଆମେ ସୈନ୍ୟ ମାନେ ନଡ଼ ଦଉଛୁ ବୋଇଲେ। ଏଇ ଋଷି ନେ ଏକା ମାରଲେ। ସେମାନେ କହିଛନ୍ ଯେ ଆମକେ ନଡ଼ ଦଉଛନ୍ ସେ ଲୋକ୍ ଆମର ଟଙ୍କା ସୁନା ନେବାର ଲାଗି ବୋଲିକରି କହିଛନ୍। ଏତ୍କି ତ ସେମାନଙ୍କର ନା କଲି ହେଲେ। ଆରୁ କଲି ହେଲାକେ ରଜାର ସୈନ୍ୟ ମାନେ ବୋଇଲେ, ଇ ଏକା ସର୍ଦାର, ଇ ଚୋର ମାନଙ୍କର ସର୍ଦାର ଇ ଋଷି ବୋଇଲେ। ତାର ଘରକେ ସିଜ୍ କଲା ବେଲକେ ସବୁ ବାହାରିଲା ଜିନିଷ ପତର। ବାହାରିଲା କେଁ? ଇ ଶିଖଉଛେ, ଚୋର ମାନକେ ପୁଷିଛେ ଆରୁ ଚୁରେଇ କରୁଛେ। ପହେଲା ତ ବାନ୍ଧଲେ ଆରୁ ତାକେ ଆରେଷ୍ଟ କରିକି ନେଲେ, ରଜାର ନେକେ ନେଲେ, ତାକେ ବିଚାର କଲେ, ଇଟା ଲାଗି କାଏଁ ଦଣ୍ଡ, ମାନେ ଚୋରି କରୁଛେ, ଇଟାକେ ସୁଲି ଦଣ୍ଡ ଦିଅ ବୋଇଲେ। ସୁଲି ଦଣ୍ଡ ଦେଇଦେଲେ ତାହାକେ। ନେଲେ ଆରୁ ଗାଁ ବାହାର ନିଆ ସୁଲ ନେ ବସେଇ ଦେଲେ। ହଁ, ବସେଇ ଦେଲେ ଋଷିକେ। ବସେଇ ଦେଲେ ଯେନ୍ତା ସୁଲଟା ଛିଙ୍ଗଲି କରି ପଲେଇ ଆଇଲା ମୁଡ୍ ତକ୍। ଏତ୍କି। ହେଲେ ଜୀବନ ନାଇଁ ଛିଡ଼ଲା, ନାଇଁ ମଲା। ହେନ୍ତା କରି ସେ ରହି ଯାଇଥାଏ। ରହିଥାଏ ମହା ମୁସ୍କିଲ। ପଦ୍ମାସନ ନେ ବସଲାର ସେ ଭଗବାନକେ ଜପ କରୁଛେ। ସୁଲ ଯେ ହେନକେ ଖେଟଲା ନା। ସେନୁ ଦିନେ ଗଲା, 2 ଦିନ ଗଲା ତ ନାଇଁ ମରବା। ତାପରେ ଯେତେ ଲୋକମାନେ ଦେଖିଲେ, ସୈନ୍ୟମାନେ ଯାଇକରି ରଜାକେ କହିଲେ ଆନୁ, ନାଇଁ ଆଜ୍ଞା, ସେ ସୁଇଲ ଦେଲେ ତ ଲୋକ ମରବାର କଥା। ସୁଇଲ ଯଦି ଇନକେ ବାହାରିଲା ନା, ତାମାନେ ଝାଡ଼ା ଦୁଆର ନୁ ଇନକେ ବାହାରିଲା ନା, ଲୋକ ମରବାର କଥା କି ନାଇଁ? ଇ ତ ନାଇଁ ମରବା। ରଜା ଡରିଗଲା ଆର୍ ଯାଇକରି କହେଲା, ଏଟା ମହା ମୁସ୍କିଲିଆ କଥା। ଯାଇକରି ମୁଡ଼ିଆ ମାରଲା, ହେ ମୁନି, ଆର୍ ଆମକେ କ୍ଷମା କର, ତମେ କିଏ ଆମେ ଚିହ୍ନି ନାଇଁ ପାରଲୁ, ତମେ ଆସି କରି ଆମେ ସୁଇଲ ଦେଇଥିଲୁ ବଏଲା କେଁ? ଋଷି ବଏଲା, ତୁଇ ଚିନ୍ତା ନାଇଁ କର, ତୋର ଭୁଲ ନାଇଁ ନା ବଏଲା। ନାଇଁ କେଁ? ତୁଇ, ମୁଇଁ କେନ୍ତା ଲୋକ୍ ଯେ ତୁଇ ନାଇଁ ଚିହ୍ନବାର୍, ତୋର ନିୟମ ଆକାରେ ମତେ ଦଣ୍ଡ ଦେଇଛୁ, ତୋର ଭୁଲ ନାଇଁ ନା, ଇଟା ଯମର ଭୁଲ ବଏଲା। ଯମ କାଏଁଥିର୍ ଲାଗି ମୋର୍ ନାନେ ଇ ଦୋଷଟା ଲେଖଲା। ନାଇଁ କେଁ? ତ ସାଙ୍ଗେ ସାଙ୍ଗେ ପଲାଲା ଯମ ନାଇଁ କେଁ? ଗଲା ଯେ ପ୍ରଚଣ୍ଡ ରାଗି ହେଇକରି ଗଲା। ଯମ ଦେଖଲା କେ ଠିଆ ହେଲା। ଯେ ଆଜ୍ଞା ବସ ବଏଲା। ଏଇ, ମୁଇଁ ବସବାର୍ ଲାଗି ନାଇଁ ଆସବାର୍ ବଏଲା। କାଁ ହେଲା ଯେ? ଟିକେ ସ୍ଥିର ହେଇକରି କହ, ଧୀରେ କହ। ହରେ ଯମ ବଏଲା, ମୁଇଁ କାଏଁ ଭୁଲ କନି ଯେ ମତେ ସୁଇଲ ଦଣ୍ଡ ହେଲା କହ। ଯମ ବଏଲା ଚିତ୍ରଗୁପ୍ତକେ, ଚିତ୍ରଗୁପ୍ତ, ଦେଖ ତାକର୍ ନାଁ ଗାଁ ଟିକେ। ଚିତ୍ରଗୁପ୍ତ ଦେଖଲା, ପାଞ୍ଜି ବାହାର କଲା। ହଏ ହୋ, ତମେ ବେନୁଆ ବୁକା ଗୁଟେ ଖେଲୁଥିଲ ଛୁଆ ବେଲେ ବଏଲା। 7 ବର୍ଷ ହେଇଥିଲା ସେ, 5 ବର୍ଷ ହେଇଥିଲା। ବେନୁଆ ବୁକା ଖେଲୁଥିଲ। ସେନେ ବମଡ଼ କଟା, ସେ ତାର୍ ଲେଞ୍ଜେ ହୁଙ୍ଗି ଦେଲ। ହୁଙ୍ଗି ଦେଲାକେ ସେ ବେନୁଆ ବୁକା ମଲା। ହେଲେ ତମେ ନାଇଁ ମରି ଯେ ବଡ଼ କଥା ବଏଲା। ତମେ ଯଦି ତାକେ ଶୂଲ୍ ଦେଇଛ ବଏଲେ ତମକେ ଶୂଲ୍ ହେବା କି ନାଇଁ? ନାଇଁ? ଯେନ୍ ଯେନ୍ କର୍ମ କରିଛେ ସେଟା ତ ପାଏବା ନା। ଆମେ ଯଦି କୁକୁଡ଼ାକେ ବେକ୍ କାଟିଛୁଁ ବଏଲେ ଆମକେ କାଟବା ଏକା, କାଟବା କି ନାଇଁ? ସେଥିର୍ ଲାଗି ସେ ଶୂଲି ଯେନ୍ ଦେଇଥିଲା, ସେଥିର୍ ଲାଗି ଶୂଲି ଦଣ୍ଡ ହେଲା ତମକେ ବଏଲା। ସେ ନୁହେଁ କି ବଏଲା ଯେ ଦେଖ, ସେଟା ହଉଛେ ଅଜ୍ଞାନ କାଲ ଥିଲା, ନାଇଁ? ଅଜ୍ଞାନ କାଲର କୌଣସି ପାପ ଧରା ନାଇଁ ଯାଏ। ତୁଇ କାଏଁ ଲେଖଲୁ? ଇ ଅନ୍ୟାୟ କାଏଁ କଲୁ? ମୋର ତ ବୟସ ନାଇଁ ହେଇଥି ତାଲି। ଏଟା ତ ମାର୍କଣ୍ଡ ଋଷି କାଟି ଦେଇଛତ ନା, ଯେ 16 ବର୍ଷ ପର୍ଯ୍ୟନ୍ତ ପାପ ନାଇଁ ଲେଖବୁ ବୋଲିକରି। ତୁଇ କାଏଁ ଭୁଲ କଲୁ? ମୁଇଁ ତୋକେ ଏଥିର୍ ଲାଗି ଅଭିଶାପ ଦଉଛେଁ, ତୁଇ ମର୍ତ୍ତ୍ୟରେ ଦାସୀ ପୁତ୍ର ହେଇକରି ଜନ୍ମ ହେବୁ। ଯେତେ ନୀତି ନିୟମ କହିଲେ ବି ତୋର କଥା କୌଣସି ଲୋକ ନାଇଁ ଶୁଣେ। ଏନ୍ତା ବୋଲିକରି ଅଭିଶାପ ଦେଇଥିଲା। ସେ ବିଦୁର ଆସିକରି, ଏଟା ଯମ ଆସିକରି ବିଦୁର ହେଇକରି ଜନ୍ମ ହେଇଥିଲେ। ବୋଲୋ ଆନନ୍ଦେ ହରି ହରି।